ହସି ଦେ ରେ। ତ ବନ୍ଧୁ, ଏଇଟା ପୁରା ଦେଖ, ଭିଉ ଖାଲି ଚେକ୍ କର। ଗୁଲାବୀ ନୈନା, ତୋର ନୈନା, ତୋର ନୈନା, ନୈନା। ବସ୍ ଏ। ଗିୟର ଚେଞ୍ଜ କର। ହେଟା ଦେଖବାର୍ ଲାଗି ଆମକୁ ଟିକେ ଟିକେ ଡର ଲାଗିଗଲା ନ। ହେଲା, କେନ୍ତା ଲାଗଲା? ପଏଣ୍ଟ ଲାଗଲା। ଅଟୋମେଟିକଲି କେନ୍ ରହୁଛେ। ଆର୍ ଭିଉ ଚେକ୍ କର ପୁରା। ସନସେଟ୍ ହେଇ ବସଲାନ, ମସ୍ତ ଭିଉ ଆସୁଛେ। ତ ଜବାହରଲାଲ ମୀନାକେ ଆସିଛୁ ଏଇଟା। ଇନୁ ଦେଖମା ପାର୍କ ଉପରେ, ପୁରା କେନ୍ତା କେନ୍ତା ଅଛି ଇନୁ ଦେଖମା, ତାପରେ ଯିମା, ଖାଇକି ଫେର୍ ଆରେ ଆଡ଼େ ଯିମା, ଆରେ ଆଡ଼େ ଲିଫ୍ଟ ବସମୁ ବୋଇଲେ ଲାଗୁଛି। ଏ, ଚନ୍ଦନ, ହେବୁ କେଁ? ଏ, ବୁଢ଼ା ନଉଛେ ରେ ବୋ, ବୁଢ଼ା। ବୁଢ଼ା, ବୁଢ଼ା ହଉଛେ। କହିଲୁ କି ନି, କଲା ଯେ ବୋଇଲୁ କି ନି? ଟଣ୍ଟି ନ ଭରି ନଉଛେ। ମୁଁ କେନ୍ତା ମୋମୋସ୍। ଭଲ୍, ଭଲ୍। ବାବା, ବାବା। ମୁଇଁ କେତେ ଲାଗଲା? ହସି ଦେ ରେ। ଏ, ହିମାଂଶୁ ଉକଲେ ଦେଲା ଯେ। ହିମାଂଶୁ ଉକଲେ ପକଉଛେ। କେନ୍ତା, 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 ଟିକେ ହସି ଦେ, ହସି ଦେ। ଏ ମୁଡ଼ା ଭାଇ କେନ୍ତା ହେଇଛେ ଦାଦା। ମୀନାର ଉପରେ ଯେନ୍ ଭିଉ ଆସୁଛେ ନା, ପୁରା ମସ୍ତ ଲାଗୁଛେ। ବାକି ଚଢ଼ଲବା ବେଲେ ଛୋଟ ପହଞ୍ଚେ ପୁରା ଗୋଲ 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 ପୁରା ମୋଡ଼ ମୋଡ଼ କିନ୍ଦରେ ଗଲା। ଆଉ ଉପରେ ଯେନ୍ ଭିଉ ଆସୁଛେ, ମାନେ ପୁରା ଭିଉ ଚେକ୍ କର, କେତେ ପାଏନ୍ ଅଛେ ଏଇଟା ପୁରା। ଏ ସେ ବନ୍ଧ ଏଇଟା ପୁରା ଦେଖ, ଭିଉ ଖାଲି ଚେକ୍ କର। ଗୁଲାବୀ ନୈନା, ତୋର ନୈନା, ତୋର ନୈନା, ନୈନା। ଯାବାର ଟେକ୍ନିକ୍, ଏନେ ଉତରାନ ମାଙ୍ଗୁ, ଚାବି ଅଫ୍ କରିଦେଲୁ। ଏନ୍ତା ଯିବା। ପୁରା ଉପରେ ଚାବି ଅଫ୍ କରା ହେଇଗଲା ଯେ, ଯାଉଛେ ତାହେଲେ ଏତେ ପେଟ୍ରୋଲ ହେଲା, ବହୁତ ପେଟ୍ରୋଲ ବଞ୍ଚିଗଲା। ଭୋକ୍ ଲାଗଲା ନା ବେଲେ, ଆଏ, ଯାଇକିରି ଯୋଡ଼େ ଖାଇଲେ। ମାନେ ସବୁ କଲିଆ ହେଇଗଲାନ, ଭୁକା ସବୁ ଶୁଷି ମରିଗଲୁନ। ଏ ବନେ ଚିଲଉଛେ ବୋ। ଏ ଚିଲେ କେନ୍ତା ନାଇଁ ହେବା? ଇ ହେବା କି ନାଇଁ ବୋ? ଏଇଟା ତ ଦେଖିଲେ ପୁରା ବରଫ ଭଳିଆ ଦିଶୁଛେ, ଦେଖ ତ। ଭଲ୍ ଲୋକ୍ ଫେର୍ ଭଲ୍ଟା ଆନି ପକାଲା ଟିକେ। ମା ମେଟକାନୀ ରେଷ୍ଟୁରାଣ୍ଟରେ ଇହାଦେ ଖାଇମୁ, ବହୁତ ଜୋର ଭୋକ୍ ଲାଗଲାନ। ଭିଡ଼ ଅଛେ, ମାନେ ଏଇଟା ମେନ୍ୟୁ ଚେକ୍ କରୁଛନ୍ ଏନୁ ବସିକରି। ଭୋକ୍ ଜବରଦସ୍ତ ଲାଗଲାନ, ୱେଟ୍ କର, ପୁରା ଅବସ୍ଥା ହେଇଗଲା। ଏଟା ଚିକେନ ବିରିୟାନୀ। ଚିକେନ। ଚିକେନ ଲେଗ୍ ପିସ୍ ବିରିୟାନୀ ପାଞ୍ଚଟା। ନାଇଁ, ନାଇଁ, ତିନିଟା, ତିନିଟା। ହଁ, ତିନିଟା। ପନିର ବିରିୟାନୀ, ପନିର ବିରିୟାନୀ ମତେ ରଖଲେ ବି ନି ପୁଷେ ନା। ଖାଇ ନେବୁ ବୋଲି। କେନା? 65। ଫିଲେରେ? କେନା କହେଲ? ଚିକେନ କେନା କହେଲ? 65। କେନା ଲିଖା ହେଇଥିଲା? କାଣା ଲିଖା ହେଇଥିଲା? ହେଟେ। ଖାଲି ଚିକେନ ଲିଖା ହେଇଥିଲା? ଚିକେନ 65। ଓହୋ। ତ ମସ୍ତ ଫେସେଟ୍ ଦେଲୁ ନା, ବହୁତ ଭଲ ଲାଗଲା। ଟିକେ ଜଷ୍ଟ ଅଟକିମୁ, ତାପରେ ଯିମୁ ଆରେ ସେ ଆରେ ମିନାର ଆଡ଼େ ସେ ଲିଫ୍ଟ ଅଛେ ନା, ବେଲେ ସେନ ବସମୁ। ଆଉ ଇନେ ବସବାର ଥିଲେ ଲିଫ୍ଟ କେବେ କି ନି, ବେଲେ ଇ ଟିକେ ଟିକେ ନେମୁ। କେନ୍ତା? ଲାଜେ ମରିଯିବ ତା। क्या कर रही हो? मुझे शर्म आ रही है। ଲାଜ ଲାଗୁଛେ ପରେ ବିଚରାକେ, ଟିକେ ଦେଖ ତ ଫେସ୍ ଟିକେ ଚିହ୍ନି। ଇହାଦେ ଯିମୁ ଗାନ୍ଧୀ ମିନାର ଆଡ଼କେ। ଆମେ ହୀରାକୁଦକେ ପଲେଇ ଆସିଲୁ ନ, ମାନେ ନାଇଁ ପହଞ୍ଚିବାର ତାଲି, ମାନେ ଗୁନ୍ଦଲେ ହେଲେନ ବେଲେ ଲାଗୁଛେ। କହେଲୁ ରେ ସାଙ୍ଗେ ସାଙ୍ଗେ ଚାଲ ବୋଲି, ନାଇଁ ଦେଖିଛୁ ବେଲେ, ଆର୍ ଗୁନ୍ଦଲେ ହଉଛନ୍, ଫୋନ୍ କରୁଛନ୍, କେନ୍ ଆଡ଼କେ ଯାଇଛନ୍ କି ସର୍ ନାଇଁ ବେଲେ। ସେମାନେ ବେଲେ ଆମେ ଗାନ୍ଧୀ ମିନାରକେ ଅମରୁଛୁ, ତୁମେ ଅମର ବେଲେ, ବେଲେ ଆମେ ଡାଇରେକ୍ଟ ସେନ ଅଟକି ଆସବେ ବେଲେ, ନାଇଁହେଲେ ଫେର୍ ନୁରା ପଡ଼ବା ବେଲେ। ତ ପହଞ୍ଚିଲୁ ନ ଏଇଟା 100ଟା ମିନାର, ବେଲେ ଲିଫ୍ଟରେ ଯିମୁ। ଲିଫ୍ଟରେ ଯିମୁ ବୋଲଛୁ, ବେଲେ ସେମାନେ ଆସବେ, ଅଟକିଛୁ, ଏଇଟା ଗାଡ଼ି ଏଇଟା ପାର୍କ କରିଦେଇଛୁ। ସେମାନେ ସେମାନେ ଆସଲେ କି ଡାଇରେକ୍ଟ ପଲାମୁ। ଯେ କେନୁ ଅଛନ୍ ସେମାନେ ଯେ? ଏଇଟା ପାର୍କ ଏଇ ବାଟରେ ଭିତର କରିକି ଯିମୁ। ବହୁତ ଗୁନ୍ଦଲେ ଗୁନ୍ଦଲା କିରି ଆଶିଷ ଘରେ ଆସିଲେ ଏଇଟା। ସେମାନେ ବି ବହୁତ ଗୁନ୍ଦଲେ ହେଇଗଲେ, ବାଟେ ବ୍ଲକ୍ ହେଇଯାଇଛି ତ, ଯେନ୍ଟା କି ମେନ୍ ରାସ୍ତା ବେଲେ ଆସିଲେ କି ମାନେ ବି ସେନ ଗୁନ୍ଦଲେ ହେଇଯାଇଥିଲେ। ଲିଫ୍ଟରେ ଯିବାର୍ ଲାଗି ଆସିଛି ଯେ ଟିକେଟ୍ ନେଇ ବେଲେ ଆମେ ଏନ ବସିଛୁଁ, ସେ ଏକଲା ଯାଇଛି ଟିକେଟ୍ ନେଇ ଆନଲେ କି ଯିମୁ ଡାଇରେକ୍ଟ। ସେ ହେଟା ଲିଫ୍ଟ ହେଟା ଚାଲଲାନ। ସେ ହେଟା ଜଷ୍ଟ ଇହାଦେ ଏଇଟା ଛେକି ଗଲା ବୋର୍ଡ, ହେଟା ଯାଉଛି। ଇଟାକେ ଡର ଲାଗୁଛେ ବି ଲାଗୁଛେ ଟିକେ ଟିକେ। ଲାଗୁଛି ତ। ନାଇଁ, ମୁଇଁ ଥରେ ବସିଲି ନା ବେଲେ ମତେ ଡର ଲାଗୁଛେ ଯେ ଟିକେ ଟିକେ କମ୍ ଲାଗୁଛେ। ଏଡ଼େ ବଡ଼ ପୁରା ଲାଇନ୍ ଲମ୍ବା ଲାଗି ପୁରା ହେତେ ଦୂରରୁ ପୁରା ସେ ଆଡ଼ୁରେ କରିକି ଲାଇନ୍ ଲମ୍ବାର ପଡ଼ବା। ଏତ୍କି ଟେ ଦୁଃଖ ହେ। ଜଷ୍ଟ ଟିକେ ଲିଫ୍ଟରେ ଉପରକେ ଯିମୁ, ଗାଡ଼ିରେ ନାଇଁ ଯିମୁ ବେଲୁ ଯେ, ଇଆଡ଼େ ଦୁଃଖ ମିଳିବା, ଠିଆ ହେଇ ଦିନ ଯିବା ଆଜକା। ଟାଇମ୍ ଏନ୍ତା ହିଁ ହେଇଯିବା। ହ୍ୱିଲ୍ ଚେୟାର ଟେ ନାଇଁ। ଏନ୍ ଦେବୁ, ଏନ୍ ଦେବୁ। ଆମରଟା ସ୍କାନ୍ କରୁଛନ୍, ଆମର ନମ୍ବର ଆସିଗଲା। ନାଇଁ ଚିହ୍ନି ପାରବା, ଜୁମ୍ କରୁଛନ୍। ଇ ରଖା କଥା। ଏଠି ଦୁର୍ଗା ଆଶିଷ ଯାଉଛନ୍, ତାପରେ ଯେନ୍ଟା ଆସବା, ତାପରେ ଆମେ ଯିମୁ ସେଠି। ଆମରଟା ଆସିଗଲା ଏଇଟା, ଆମେ ଏଥିରେ ଯିମୁ। ତ ଆମର ଲିଫ୍ଟ ଚାଲିଗଲା, ଆମେ ଏଇଟା ଦୁର୍ଗାରେ ପୁରା ଉପରକେ ପହଞ୍ଚି ଯିବେ ନ। ଆମେ ସେ ମଝି ଗଲେ, ମାନେ ଆମେ ମଝିକେ ଗଲେ ସେମାନେ ସେ ଉପରକେ ଯିବେ। 2 ନମ୍ବର ଥର ବସି, 2 ନମ୍ବର ଥର ବସି କେନ୍ତା ଲାଗ୍ବା ଇଏ? ଟିକେ ଟିକେ ଡର ଲାଗ୍ବା ଭଳିଆ ଲାଗଲା ନ। ହିମାଂଶୁ, କେନ୍ତା ଲାଗୁଛି? ଟିକେ ନା କହିପାରେ। ମଝିରେ ଟିକେ ଅଟକେଇ ଦେସି, ସେଟା ଟିକେ ଖାଲି ଡର ଲାଗ୍ସି। ହଁ, ଏତେ ଡ୍ୟାମ୍‌ରେ ଏଟା ବନ୍ଧ ହେଇ ଦିସି ବସଲାନ ବି। ଇ ମଇଲା ହେଇଯାଇଛେ କାଏଁ ଯେ ଟିକେ ନାଇଁ ଜନା ଯିବା। କେତେ ଉପରକେ ଆସଲୁ ନା ଦେଖ, ସେଟା ସେ ପାର୍କ ହେ ବାଟୁ ଆସିଛୁ ଆମେ। ବହୁତ ଉପରକେ ଆସିଗଲୁ ନା। ସବେ ସୁଟିଂ କରବାରେ ବ୍ୟସ୍ତ ହେଇଯାଇଛନ୍ ଇନ। ଆମେ ତିନି ଜଣ ପୁରା ସୁଟିଂରେ ବ୍ୟସ୍ତ ହେଇଯାଇଛୁ। ଇ ବସ୍ ହେ। ହଁ। ଗିୟର ଚେଞ୍ଜ କର। ଗିୟର ଚେଞ୍ଜ କର। ହଁ, ଏଇନା ଜଷ୍ଟ ଟିକେ ଅଟକିବା। ଟିକେ ଟିକେ ଡର ଲାଗୁଛି ବାକି। ଦେଖ, ସାରା ଗୁଗଲ। ହେଇଗଲା। ସାରା ଗୁଗଲ। ଓ ଭାଇ ମାନେ, କେନ୍ତା ହେଲା? ପେଲା ଆମରଟା ଟିକେ। ସେମାନେ ସେ ଆରେ ବଗିରେ ଅଛନ୍ ଯେ ସେମାନେ ଆଉ ମଜା କରୁଛନ୍। ଏ ବାପରେ ରେ, କେନ୍ତା ହଲ୍ଲା ନା ଦେଖ ଆମରଟା। ହେଟା ଦେଖବାର୍ ଲାଗି ଆମକୁ ଟିକେ ଟିକେ ଡର ଲାଗିଗଲା ନ। ସେଟା ମତେ ଡର ଲାଗବା। ନାଇଁ, ମତେ ଜଷ୍ଟ ଟିକେ ବାକି, ବେଶୀ ନାଇଁ, ଟିକେ ବି ଡର ଲାଗି ବାକି। ହେଟା ଦେଖବାର୍ ଲାଗି ଡର ଲାଗୁଛେ, ନାହେଲେ ଡର ନାଇଁ ଲାଗେ ଯେ। ଆମରଟା ବି ହେନ୍ତା ହଉଥିବା ନାଇଁ? ଆମରଟା ବି ହେନ୍ତା ହଉଥିବା, ଜଣା ନାଇଁ ଯିବାର। ଉପରକେ ଏଇଟା ଉତରମୁ ହେଇନି। ସେ ଦୁର୍ଗା ରେ ସେ ଆଡ଼େ ଅଟକିଛନ୍। ଲାଗଲା, କେନ୍ତା ଲାଗଲା? ପଏଣ୍ଟ ଲାଗଲା। ପଏଣ୍ଟ ଲାଗଲା। ଆଶିଷ, ଏ ଆଶିଷ, ଡର ଲାଗଲା? ହଁ, ହଁ, ହଁ। ଆଶିଷ ଟିକେ ଟିକେ ଡରିଛେ ଭଳିଆ ଲାଗୁଛେ। ତ ଫେର୍ ଏଇଟା ଗାନ୍ଧୀ ମିନାରକେ ଯାଉଛୁ, ଫେର୍ ହେନ୍ତା ହେବା, ମୋର ମୁଡ୍ ଫେର୍ କେନ୍ତା ହେବା। ଛୋଟ ଛୋଟ ବାର ଚମ୍ ଚମ୍। ଉପରକେ ଆସିଗଲୁ ପୁରା, ମୋର ମୁଡ୍ କିନ୍ଦ୍ରି ଗଲା, ପୁରା ଗୋଲ ଗୋଲ କରି ହେଲୁ କି ନି। ଉପରେ ଫେର୍ ଇଟା ଯୋଉ ଖାଲି ଠିଆ ହେଇଥିବ, ତାର ତାର କିନ୍ଦ୍ରୁଛେ। ତାର ମାନେ ଇଆଡ଼େ ସିଆଡ଼େ ସେନ ଯେନ୍ତା ଯାଇକିରି ଦେଖବାର୍ ପଡୁଥିଲା, ଅଟୋମେଟିକଲି କିନ୍ଦ୍ରୁଛେ। ଆର୍ ଭ୍ୟୁ ଚେକ୍ କର ପୁରା, ସନସେଟ୍ ହେଇ ବସଲାନ, ମସ୍ତ ଭ୍ୟୁ ଆସୁଛେ। ହେଇଗଲାନ ବେଲେ ତଲକେ ଯାଉଛୁ ଏଇଟା। ସେଟା ଲିଫ୍ଟ ନାଇଁ ହେଲେ ଫେର୍ ବନ୍ଦ ହେଇଯିବ। ମନେ ଟିକେ ଡର ଲାଗୁଛେ, ଆଶିଷ ଇଥିର୍ ଲାଗି ବୋଲି ବୋଲିଲା, ଡର ଲାଗି ବୋଲି। ହିମାଂଶୁ ବି ଡର ଲାଗୁଛେ, ବାକି କହି ନାଇଁ ପାରବା। ଏ, ନାଇଁ ଡର ଲାଗୁଛେ। ନେବା, ନେବା, ନେବା। ଅମିତ, ତୁ ଫେଲ୍ କରିଦେଲୁ। ବହୁତ ଲସ୍ ହେଇଗଲା ତୋର ଅମିତ। ତୁ ଲସେ ପଡିଗଲୁ। ତ ଅମିତ, ନେଲୁ ମଜା ନେଲା, ଆଇଛି ତୁ ଖାଲି ମସ୍ତ ଲାଗିଥିଲା। ନେଲୁ, ଠିକ୍ ହେଲା। ଏ ହିମାଂଶୁ କହୁଛେ, ପୁରା ବାଉଲା ବି ନା ବାବୁ। ହିମାଂଶୁ ବୋଲଛେ, ତୁଇ ନେଲୁ ଠିକ୍ ହେଲା, ବାକି ଆମକୁ ମନେ ଲାଗବା। ବାହାରି ବେଲେ ବାହାରି ଦା, ପୁରୀ ଯିମାର ଦିନ ତୁ ବୋଲେ। ଏଇ ଦିତୁ, ଖେଇ ଦିତୁ, ଜାନି ଦିତୁ। କାଣା, କାଣା? ଏଇ ଦିତୁ, ଖେଇ ଦିତୁ, ଜାନି ଦିତୁ। ନି ଏଲୁ, ନି ବସଲୁ, ନି କହେନ। ସୁମିତା ଦେ, ତୁଇ ଏଇଥିଲେ ଦେଖ, ଆର ବଡ଼ଟା ଗୁଟେ ପେଜି ନା ଟିକେ। ଆସିଲୁ। ତ ତଲକେ ଆସିଗଲୁ ନ, ଏଇଟା ବେଲେ ଇ ପାର୍କରେ ଏଇଟା ଟିକେ ବାକି ବୁଲମୁ ଆର୍ ପଲାମୁ। ଇ ଦୁଇ ଜଣ ସେ ଛୁଆକର ଖେଲ୍ ଖେଲୁଛନ୍। ତାକର ପରେ ମୁଇଁ ବି ଟିକେ ବାକି ଏନ୍ଜୟ କରିନେମି। 6 ଉପରେ ହେଲାନ, ଓ ଅନ୍ଧାର ବି ହେଲାନ, ବହୁତ ଲେଟ୍ ହେଲାନ, ବେଲେ ଜଲ୍ଦି ଗଲେ ଯାଇକିର୍। ଲେଟ୍ ହେଇଗଲା। ହଁ, ବୁଝଛି। ଲେଟ୍ ହେଇଗଲା। ଲେଟ୍ ହେଇଗଲା, ବୁଝଛି। ହେଲେ ଜଲ୍ଦି ଗଲେ ଯାଇକିର୍ ବହୁତ ଦୂର ଅଛି ନା ଫେର୍, ବେଲେ ହେଥିର୍ ଲାଗି ବାହାରୁନି ଜଲ୍ଦି। ଖାନା ପିନା କି ବାଟେ କେନ ଗୁଟେ କରମୁ ଆର୍ ଡାଇରେକ୍ଟ ଘରକେ ପଲାମୁ।